ସବକେ ମୋର୍ ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆସୁନ୍ ଆମେ ଶାଗୁଦାନାର ଏନ୍ତା ବଡ଼ି ବନାମା। ଆମେ ସବୁବେଲେ ତ ଶାଗୁଦାନାର ପାପଡ଼ ବନଉଛୁଁ, ଆଉ କେତେ ପ୍ରକାରର ବନଉଛୁଁ। ଆମେ ଏନ୍ତା କରି ବଡ଼ି ବନାମା, ଆରୁ ଆରାମସେ 6 ମାସ୍ କି ବର୍ଷେ ରଖିକରି ଖାଏମା। ତୁନ୍ ଶାଗ୍ ନି ଥିଲା ବେଲେ କି ବର୍ଷା ମାସେ, ଖରା ମାସେ ଆମେ ଆରାମସେ ପଖାଲ୍ ଭାତେ, ଶୁଖା ଭାତେ ଏନ୍ତା କରି ଆମେ ଶାଗୁଦାନାର ବଡ଼ି ଭାଜିକରି ଖାଇପାରମା। ମୁଇଁ ଇଟା ନେଇଛେଁ ଛୋଟ୍ ଶାଗୁଦାନା, ଇ ଗିନାଥି ଗିନେ ଟିକେ କମ୍ ହେବା, ଛୋଟ୍ ଦାନାରଟା। ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କରି ଆନମା ପୁରା ଚିକନ୍ କରି। ଇଟାକେ ମୁଇଁ ଚିକନ୍ କରି ବାଟି ଆନନି। ଟିକେ ଟିକେ ଖାଲି ସୁଜି ବାଗି ଟିକେ ଦରଦରିଆ ଅଛେ। ତାପରେ ଇଟା ମୁଇଁ ପାଏନ୍ ଟିକେ ମଡ଼ାଲି। ଯେନ୍ ଗିନାଥି ମୁଇଁ ଇଟା ଶାଗୁଦାନା ନେଇଥିନି, ଗିନାଥି 8 ଗିନା ମୁଇଁ ପାଏନ୍ ନେଇଛେଁ। ପାଏନ୍ ଟିକେ ଅଧିକା ଦେମା ବେଲେ ଶାଗୁଦାନା ଟିକେ ଭଲ୍ କରି ସିଝିବା। ତାପରେ ଟିକେ ଉଷୁମ୍ ହେଇ ସାରିଲା ପରେ ମୁଇଁ ଇଟା ଶାଗୁଦାନାକେ ଦେଇକରି ଭଲ୍ କରି ଆମେ ଘାଣ୍ଟି ଦେମା, ଯେନ୍ତା ଗୁଟିଆ ନି ହେବାନ। ଆମେ ଘାଣ୍ଟିତେଲ୍ ଯିମା। ଯଦି ନି ଘାଣ୍ଟମା ବେଲେ ତଲେ ବସିଯିବା, ଆମେ ଘାଣ୍ଟୁଥିମା ନ। ତାପରେ ଇଟା ମୁଇଁ ଲାଗବାର୍ ପାଇଁ ନୁନ୍ ଟିକେ ଦେଇଦେମି। ନୁନ୍ ଆମେ ଦେଖିକରି ଲଗାମା, ଶୁଖିଗଲା ପରେ ନୁନ୍ ଟିକେ ଅଧିକା ହେଇଯାଏସି, ଆମେ ଦେଖିକରି ଲଗାମା। ତାପରେ ଇଟା ଏତ୍କିରା ମୁଟା ହେଇଗଲାନ, ଟିକେ ଆମେ ମୁଟା କର୍ମା, ଆମେ ବରି କରବାର୍ ଅଛେ, ଟିକେ ମୁଟା ରଖଲେ ବରି ଯେନ୍ତା କରି ହେବା। ତାପରେ ଏଥି ମୁଇଁ ଇଟା ରେସ୍ ଗୁଟେ ଗିନା ଆରୁ ମିର୍ଚା 1.5 ଚାମଚ ବାଗି ହେବା ନେଇଛେଁ। ଇ ଗିନାଥି, ଇଟା ଛୋଟ୍ ଗିନାଥି ନେଇଛେଁ ଗୁଟେ ଗିନା ବାଗି ରେସ୍। ଆରୁ ଇଟା ମିର୍ଚା ଏନ୍ତା ଗୁଣ୍ଡ ଦରଦରିଆଟା ଇଟା 1.5 ଚାମଚ ବାଗି ନେଇଛେଁ। ଯଦି ଛୁଆମାନେ ଖାଇବେ ବୋଲେ ନାଇଁ ଲଗାବେ, ହେଲେ ମିର୍ଚା ଟିକେ ଦେଲେ ରାଗ୍ ରାଗ୍ ଲାଗଲେ ପଖାଲ୍ ଭାତେ ଭଲ୍ ଲାଗ୍ସି। ତାପରେ ଆମେ ଟିକେ ଥଣ୍ଡା ହେଇ ସାରିଲା ପରେ ଆମେ ବରି ବନାମା। ଇଟା ମୁଇଁ ନେଇଛେଁ ନୁନ୍ ପାକେଟ୍ ଗୁଟେ, ଟିକେ କାଟି ଦେଇଛେଁ ଛୋଟ୍ କରି। ତାପରେ ଆମେ ଭରି ଦେମା। ଦେଖୁନ୍, ଟିକେ ଥଣ୍ଡା ହେଇ ସାରିଲା ପରେ ଟିକେ ଆର୍ ଟିକେ ମୋଟା ହେଇଗଲାନ। ଟିକେ ମୋଟା ହେଲେ ବରି ମାନେ ବି ଟିକେ ଭଲ୍ ଭଲ୍ ହେବା, ଗୋଲ୍ ଗୋଲ୍ ହେବା, ନାଇହେଲେ ପୁରା ପତଲା ହେଇଯିବା ବୋଲେ ଫେଲ୍ ହେଇଗଲା ହେଇଯିବା। ତାପରେ ଇଟା ମୁଇଁ ଛୋଟ୍ ଖଟ୍ ଗୁଟେରେ ଇଟା ପଲିଥିନ୍ ଗୁଟେ ମୋଟା ଜରି ଦେଇକରି ଦେଇଦେଇଛେଁ। ଯେନ୍ ଯଦି ଚାହେଁବେ ବୋଲେ ତଲେ ବି ବନେଇ ପାରବେ ପଲିଥିନ୍ ଥି। ତାପରେ ଆମେ ନିଜର୍ ପସନ୍ଦ ହିସାବେ ଛୋଟ୍ ବଡ଼୍ ସାଇଜ୍ କରି ଆମେ ବରି ବନାମା। ଟିକେ ଶାଗୁଦାନାରଟା ଟିକେ ଅଠାଲିଆ ରହେସି ଯେ ଟିକେ ଜଲ୍ଦି ନି ହେଇପାରେ, ଟିକେ ଗୋଲ୍ ଗୋଲ୍। ଯେନ୍ ଯଦି ଚାହେଁବେ ବୋଲେ ହାତେ ବି ଏନ୍ତା କରି ବନେଇ ପାରବେ। ଟିକେ ପାଏନ୍ ହାତେ ହେଇକରି ବନେଇତେଲ୍ ଯିବେ, ଯଦି ହାତେ ବନାବେ ବୋଲେ। ମୁଇଁ ଇଟା ଭାଗେକେ ହାତେ ବି ବନେଇଛେଁ ଆର୍ ଅଧା ପଲିଥିନ୍ରେ ବନେଇଛେଁ। ତାପରେ ଇଟା ଆମେ ମଇଦାନେ 6-7 ଘଣ୍ଟା ପରେ ଆମେ ଏଟାକେ ସବୁକେ ଖୁଲିଦେମା ଯେ ଦୁଇ ସାଇଡ଼୍ ଶୁଖଲା ହେବା। ତାପରେ ଏଟା ମୁଇଁ ଆର୍ ଗୁଟେ ପ୍ରକାର ବନାବାର୍ ଲାଗି ନେଇଛେଁ। ଏଟା ଚଉଲ୍ ଗୁଟେ ଗିନା ଆରୁ ଶାଗୁଦାନା ଗୁଟେ ଗିନା। ଆମେ ଶାଗୁଦାନାକେ ଆମେ ଚିକନ୍ କରି ବାଟି ଆନମା, ଟିକେ ସୁଜି ବାଗି ଦରଦରିଆ ଥିଲେ ବି ହେବା। ତାପରେ ଏଟାକେ ମୁଇଁ ରୁକିଦେଲି, ଯେନ୍ ଜାଗାରେ ଏଟା ଘାଟବାର୍ ଅଛେ ସେ ଜାଗାରେ ରୁକିଦେଲି। ଆର୍ ତାପରେ ଏଟା ମୁଇଁ ଚଉଲ୍କେ ବି ବାଟି ଆନନି ଚିକନ୍ କରି। ତାପରେ ପାଏନ୍ ଟିକେ ବାଗି ଦେଇଦେନି ଆର୍ ଏଟାକେ ଚିକନ୍ କରି ବାଟି ଆନମା। ଆମେ ଚଉଲ୍ ଆରୁ ଶାଗୁଦାନାର କର୍ମା ବେଲେ ବି ଭଲ୍ ଲାଗ୍ବା। ତାପରେ ଏଟା ମୁଇଁ ମିର୍ଚା ଚାରିଟା ଦେଇଛେଁ, ଯାହାର ପସନ୍ଦ ହିସାବେ ଲଗେଇ ପାରବେ। ଯଦି ଛୁଆମାନଙ୍କର ଲାଗି ବନାବେ ବେଲେ ନାଇଁ ଲଗାବେ, ହେଲେ ମିର୍ଚା ଟିକେ ଦେଲେ ଭଲ୍ ଲାଗ୍ସି, ଟିକେ ରାଗ୍ ମିର୍ଚା ଟିକେ ବରି ପାପଡ଼ ଥି। ତାପରେ ଏଟା ମୁଇଁ ଯେନ୍ ଗିନାରେ ଏଟା ଶାଗୁଦାନା ଆରୁ ଚଉଲ୍ ନେଇଥିନି, ସେ ଗିନାରେ ଏଟା ମାପିକରି ବଡ଼ ଗିନା ଗୁଟେରେ ମାପ୍ କରିଦଉଛେଁ। ଇ ଗିନାରେ ଏଟା ମୁଇଁ 7 ଗିନା ବାଗି ପାଏନ୍ ନେଇଛେଁ। ତାପରେ ଏଟା ଧୁଇ କରି ଦେଇଦେନି। ଆର୍ ତାପରେ ଇ ଗିନାରେ ମୁଇଁ 7 ଗିନା ପାଏନ୍ ଦେନି। ପାଏନ୍ ଟିକେ ଆମେ ଅଧିକା ଦେମା ବେଲେ ସିଝିଲା ବାଗି ହେବା, ଆର୍ ଆମର୍ ବରି ମାନେ ନାଇଁ ଫାଟେନ। ଯେତେବେଲେ ଆମେ ଶାଗୁଦାନା ବରି କି ପାପଡ଼ ବନାମା ବେଲେ ଟିକେ ଅଧିକା ପାଏନ୍ ଟିକେ ଦେଲେ ଘାଣ୍ଟଲେ ଟିକେ ବରି ପାପଡ଼ ମାନେ ଭଲ୍ ହେସି। ଦେଖୁନ୍, ମିର୍ଚା ଟିକେ ଦେଇଛେଁ, ହେଥିର୍ଲାଗି ଟିକେ ଲାଲିଆ ଦିସ୍ଲା ବି ଦିଶୁଛେ। ଟିକେ ମୁଇଁ ଇଟା ଉଷୁମ୍ କରି କରି ପାଏନ୍ ଦେଇ ଦେଇଥିନି। ତାପରେ ଏଟାକେ ବି ଆମେ ପୁରା ଘାଣ୍ଟି ଦେଲି ଯିମା। ପୁରା ଘାଣ୍ଟୁଥିମା ନ, ନାଇହେଲେ ତଲେ ବସିଯିବା। ତାପରେ ଲାଗ୍ବାର୍ ବାଗି ନୁନ୍ ଟିକେ ଦେଇଦେନି, ଆଉ ଏଟାକେ ପୁରା ଆମେ ଘାଣ୍ଟମା। ତାପରେ ମୁଇଁ ଅଦା ଟିକେ ବି ଦେଇଦେନି, ଯାହାର ପସନ୍ଦ ହିସାବେ ଲଗେଇ ପାରବେ। ଆମେ ଅଦା ଟିକେ କି ମିର୍ଚା ରେସ୍ କି ଆମେ ଅଜେନ୍ କି ଜିରା ଦେମା ବେଲେ ଆମର୍ ବରି ପାପଡ଼ରେ ଟିକେ ଭଲ୍ ଲାଗ୍ସି। ଦେଖୁନ୍, ଏଟା ବି ପୁରା ବହଲିଆ ହେଇଗଲାନ। ଏଟା ବି ଆମେ ବରି ବନାମା। ବରି ଟିକେ ବନାଲେ ଟିକେ ବହଲିଆ ଥିଲେ ବରି ଭଲ୍ ହେବା। ଏତ୍କିରିଆ ମୋଟା ରଖ୍ମା ଆମେ। ଦେଖୁନ୍, କେତେ ମୋଟା ହେଇଛେ। ଥିପେଇ ଦେଲେ ଯେନ୍ତା ବେଶୀ ନି ଫେଲିବା। ତାପରେ ଇଟା ମୁଇଁ ନେଇଛେଁ ରାଇସ୍ ଗୁଟେ ଗିନା ଆରୁ ଅଧା ଗିନା ବାଇ ହେବା ଜିରା ନେଇଛେଁ। ତାପରେ ଏଟାକେ ଦେଇ ସାରଲା ପରେ ଭଲ୍ କରି ମିଶେଇ ଦେମା। ମୁଇଁ ମିର୍ଚା ତ ଆଗରୁ ଦେଇଛେଁ ନ, ଏଥି ବାଟି ଦେଇଛେଁ ନ। ତାପରେ ଆର୍ ଟିକେ ଭଲ୍ ଦିଶବା କଲର୍ ବୋଲିକରି ମୁଇଁ ଏଇଟା ଫୁଡ୍ କଲର୍ ଟିକେ ନେଇଛେଁ। ଯାହାର ପସନ୍ଦ ହିସାବେ ଲଗେଇ ପାରବେ, ନାଇହେଲେ ସାଧା ବି ବରି ବଢ଼ିଆ ଦିଶବା। ଆମେ ଯେନ୍ ମିର୍ଚା ଦେଇଛୁଁ, ବାଟିଛୁଁ ଯେ, ସେଟା ବି କଲର୍ ଆସବା ଟିକେ। ତାପରେ ଏଟା ବି ମୁଇଁ ମୋଟା ଜରି ଗୁଟେ ନେଇଛେଁ ଆର୍ ତଲେ ବିଛେଇ ଦେଇଛେଁ। ତାପରେ ଏଟା ବି ମୁଇଁ ତେଲ୍ ଜରି ଗୁଟେ ନେଇଛେଁ, ଏଥି ବି ଆମେ ଭରିଦେମା। ଯେତେ ଧରି ହେବା ହେତ୍କି ଆମେ ଭରମା। ତାପରେ ଏଟାକେ କାଟି ଦେମା ଆମେ କଇଁଚିରେ ଟିକେ। ନିଜର ପସନ୍ଦ ହିସାବେ ଛୋଟ ବଡ଼ ସାଇଜ୍ କରି ଟିକେ କଣା କରବେ ବୋଲେ, ବରି ଯଦି ବଡ଼ କରବେ ବୋଲେ ଟିକେ ବଡ଼ କରି କାଟବେ, ନାଇହେଲେ ଛୋଟ କରି କାଟଲେ ବି ଛୋଟ ଛୋଟ ହେବା। ଯାର ପସନ୍ଦ ହିସାବେ ନାଇହେଲେ ଗୋଲ କରି କି ଲମ୍ବା ଲମ୍ବା କରି ବି ବନେଇ ପାରବେ। ଏଟା ମୁଇଁ ଯେନ୍ତା ଆମେ ଫୁଲ୍ ବରି ବନାସୁଁ, ହେନ୍ତା ଛୋଟ ଛୋଟ ହେବା। ତାପରେ ଏଟା ମୁଇଁ ଏନ୍ତା ବନେଇତେଲ୍ ଗଲି। ଆମର ଇ ବରି ବନାଲେ ଟିକେ ଖାଲି ବେଲ୍ ଲାଗ୍ବା। ଯେନ୍ ଯଦି ଚାହେବେ ବୋଲେ ହାତେ ବି ବନେଇ ପାରବେ। ହାତେ ବି ବନାବେ ବୋଲେ ବି ଜଲ୍ଦି ହେଇପାରବା, ପେନ୍ ହାତ୍ ହେଇ ହେଇ କରି ବନାବେ ବୋଲେ ବି ହେବା। ଦେଖୁନ୍ କେନ୍ତା ପୁରା ବଢ଼ିଆ ହେଇଛେ, ଫୁଲ୍ ବରି ବାଇ ଦିଶୁଛେ ଏଇଟା। ତାପରେ ଆମେ ଫେର୍ 4-5 ଘଣ୍ଟା ଶୁଖାମା, ତାପରେ ଖୁଲିଦେମା ପୁରା। ନାଇହେଲେ ଶୁଖିଗଲା ପରେ ବି ତାର୍ ଶୁଖି ବି ଖୁଲିଯିବା। ହେଲେ ଦୁଇ ସାଇଡ୍ ଭଲ୍ କରି ଶୁଖବା ବୋଲେ ଟିକେ ଖୁଲିଦେମା ବୋଲେ ଜଲ୍ଦି ଟିକେ ଶୁଖି ପାରବା। ଦେଖୁନ୍, ଏଟା ମୁଇଁ ଖୁଲି ଦେଖୁଛେଁ, ପୁରା ହିଟି ଯାଉଛେ ନ। 5-6 ଘଣ୍ଟା ପରେ ଏଟା ଖୁଲି ଦଉଛେଁ ସବୁକେ। ତାପରେ ଆମେ ଇ ବରି ମାନକେ 2 ଦିନ ତକ୍ ଶୁଖାମା, ଯେନ୍ତା ପୁରା ଶୁଖିଗଲା ପରେ ଯେ ବଢ଼ିଆ ହେବା। ଦେଖୁନ୍, ଏଟା ଦୁଇ ପ୍ରକାରର, ଏଟା ସାଧାଟା, ଆର୍ ଏଟା ଯେନ୍ ଚଉଲ୍ ମିଶେଇଛେଁ ଯେ, ଆର୍ ମିର୍ଚା ବାଟ୍ଲାଟା, ଆର୍ କଲର୍ ଗୁଣ୍ଡ ଦେଲାଟା। କେନ୍ତା ପୁରା ବଢ଼ିଆ ହେଇଛେ ଆମର ବରି ମାନେ, ଆର୍ କେତେ ହେଇଯାଇଛେ। ତାପରେ ଏଟା ମୁଇଁ ତେଲ୍ ଟିକେ ମଡ଼େଇକରି ଭାଜି ଦଉଛେଁ। ଦେଖୁନ୍ କେନ୍ତା ପୁରା ବଢ଼ିଆ ଫୁଲୁଛେ ବି ଆମର ବରି ମାନେ। ଏନ୍ତା କରି ଆମେ ଯଦି ଭାଜ୍ମା ବୋଲେ ଛୁଆମାନେ ବି ପଖାଲ୍ ଭାତେ ବି ଆରାମସେ ଖାଏବେ। ତାପରେ ଏଟାକେ ଛାନିଦେଲି, ଆରୁ ଗୁଟେ ପ୍ରକାରର ଫେର୍ ପାରେ ଛାନିଦେମି, ଦେଖବେ। ତାପରେ ଟିକେ ଆମେ ଭଲ୍ କରି ହଲେଇ ଦେମା, ଯଦି ତେଲ୍ ଟିକେ ଥିବା ବୋଲେ ପୋଡ଼ିଯିବା। ତାପରେ ଏଟା ମୁଇଁ ଆର୍ ଗୁଟେ ପ୍ରକାର ବି ଛାନି ଦଉଛେଁ। ଦେଖୁନ୍ କେନ୍ତା ପୁରା ବଢ଼ିଆ ଫୁଲି ଯାଉଛେ, ପୁରା ଫୁଲ୍ ବରି ବାଇ କେଡ଼େ କେଡ଼େ ହେଇଯାଉଛେ। ଆମେ ଏନ୍ତା କରି ଭାଜ୍ମା ବୋଲେ ଆରାମସେ ଆମେ ତୁନ୍ ଶାଗ୍ ଥିଲା ବେଲେ କି ପଖାଲ୍ ଭାତେ ଆମେ ଖାଏମା ଖରା ମାସେ ବୋଲେ ପୁରା ବଢ଼ିଆ ଲାଗ୍ବା। ପୁରା କେନ୍ତା ବଢ଼ିଆ ହେଇଛେ, ଟିକେ ବି ଟାଣ୍ ନି ହେବାର୍, ପୁରା ବିଲି ଯାଉଛେ ଆମର୍ ବରି ମାନେ। ଦୁଇ ପ୍ରକାର ବରି କେନ୍ତା ପୁରା ବଢ଼ିଆ ହେଇଛେ। ଏନ୍ତା କରି ବନାବେ ଆରୁ ଯଦି ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଲାଇକ୍, ସେୟାର ଆରୁ କମେଣ୍ଟ କରବେ ସବ୍।